ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କେ ଫିର୍ ଥରେ ମୁଇଁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଯେନ୍ତାକି ତମେ ଦେଖିପାରୁଥିବ କି ଫିର୍ ମୁଇଁ ଗୁଟେ ନୂଆ ଭିଡ଼ିଓ ନେଇକରି ଆସିଛେଁ, ଯାହାର ନାଁ ହେଲା ପ୍ରୋନାଉନ୍। ଆମେ କାଣା ଡିସ୍କସ୍ କରୁଥିନା? ଇଂଲିଶ ଗ୍ରାମାର, ହେଲା। ଇଂଲିଶ ଗ୍ରାମାରର ଆମେ କାଣା ପଢ଼ୁଥିନା? Part of speech. ଆମେ ନାଉନ୍ ବାବଦରେ ଆମର ଫାର୍ଷ୍ଟ କ୍ଲାସ୍ ଯେନ୍ଟା, ଇତାର ଆଗନୁ ଯେନ୍ କ୍ଲାସ୍ ମାନେ ଅଛି, ସେଥିରେ ଆମେ ଡିସ୍କସନ୍ କରିଥିଲେ ନାଉନ୍ ବାବଦରେ। ନାଉନ୍ ଆମେ କାଣା ଜାନ୍ନା, ତାର୍ ଟାଇପ୍ସ କାଣା ଜାନିଥିନା। ଦେନ୍ ନାଉନ୍କେ ଆମେ ସିଙ୍ଗୁଲାର୍ନୁ ପ୍ଲୁରାଲ୍ କେନ୍ତା କରି କର୍ମା, ତାର୍ ବାବଦରେ ଫିର୍ କ୍ଲାସ୍ ଆନିଥିଲି ମୁଇଁ, ସେଟା ବି ଅପଲୋଡ଼ କରିଛେଁ, ସେଟା ବି ଦେଖିଥିବ, ସେଟା ଆମେ ଜାନିଥିନା। ଏବେ ଆଉ ଆମର୍ 2 ନମ୍ବରଟା ଯେନ୍ଟା, ସେଟା ଆମେ ଆଜି ଷ୍ଟାର୍ଟ କର୍ମା, ଯେନ୍ଟା ଆମର୍ ଟପିକ୍ ହେଲା ପ୍ରୋନାଉନ୍। ଆଚ୍ଛା, ଏ ପ୍ରୋନାଉନ୍ ଆମେ କେନୁ ଆଏସି, କେନ୍ତା ଏ, କାଣା ଏ, ସେ ସବୁରେ ଜାନିଥିନା। କେନ୍ତା ଯେ ମୁଇଁ ବତେଇଥିଲି ତମକେ କି ଇଂଲିଶ ଗ୍ରାମାରର ଗୁଟେ ସେକ୍ସନ୍ ହଉଛେ କାଣା? Parts of speech. ସେଥିରେ ଆମର୍ ଆଠଟା ପ୍ରକାର ୱାର୍ଡ଼ ଥିଲେ। ସେଇ ଆଠି ପ୍ରକାର ୱାର୍ଡ଼ ଭିତରୁ ନାଉନ୍ ମୁଇଁ ଡିସ୍କସନ୍ କରିସାରିଛେ ତମର ଆଗରେ। ନେକ୍ସଟ ସେଟା ହେଲା ପ୍ରୋନାଉନ୍। ତ ଆମେ ଆଉ ଗୁଟେ ନୂଆ ୱାର୍ଡ଼ ବାବଦରେ ପଢ଼ମା, ଯେନ୍ ୱାର୍ଡ଼ ମାନଙ୍କର ନାଁ ହେଲା ପ୍ରୋନାଉନ୍। ତ ପାର୍ଟ ଅଫ୍ ସ୍ପିଚ୍ର ସେକେଣ୍ଡ ଟପିକ୍ କାଣା ଏ ଆମର୍? ପ୍ରୋନାଉନ୍। ତ ଚାଲୁନ୍ ଦେଖମା ପ୍ରୋନାଉନ୍ କାଣା ଏ। ପ୍ରୋନାଉନ୍। ଦେଖ, ପ୍ରୋନାଉନ୍ ନାଁରେ ଏଖା ଜଣା ପଡୁଛେ କି ଇଟା ନାଉନ୍ର କିଛି ହେଇଥିବା ଭଲିଆ, ହେନ୍ତା ଲାଗୁଛେ ନି କି ନାଉନ୍ରେ କିଛି ହେଇଥିବା ଭଲିଆ? କେନ୍ତା ଆମେ ଜାନି ପାରୁଛୁଁ କି ଇ ଜାଗାନ ପୁରା ନାଉନ୍ ଲେଖା ହେଇଛେ? କାଣା ଲେଖା ହେଇଛେ? ନାଉନ୍। ଆଉ ତାର୍ ଆଗରେ କାଣା ଅଛେ? ପ୍ରୋ। ଆମକେ ହେଥିର୍ ଲାଗି କାଣା ଟିକେ ସିମିଲାର ସିମିଲାର ଭଲିଆ ଲାଗୁଛେ, ହେ କି ନି? ସିମିଲାର ଭଲିଆ ଲାଗୁଛେ। ତ ଇ ଉପରେ କହବାର୍ ଆଗରୁ ମୁଇଁ ଫାର୍ଷ୍ଟ କେତେଟା ସେଣ୍ଟେନ୍ସ ଆନିକରି ଆଇଛେଁ, ଯେନ୍ ସେଣ୍ଟେନ୍ସରେ ତମେ ଦେଖଲା ପରେ ଜାନିପାରବ କି ଯେନ୍ ପ୍ରୋନାଉନ୍ ୱାର୍ଡ଼ଟା ଅଛି, ପ୍ରୋନାଉନ୍ ଶବ୍ଦଟା ଅଛି, ସେଟା କାଏଁଥି ବ୍ୟବହାର ହେସି, କେନ୍ଥିର୍ ଲାଗି ବ୍ୟବହାର ହେସି, ଆଉ ତାର୍ ଆମର୍ ବାକ୍ୟରେ ଆବଶ୍ୟକ କାଣା, ଦରକାର କାଣା। ଠିକ୍ ଅଛେ? ତ ଦେଖ, ମୁଇଁ ଗୋଟେ ସେଣ୍ଟେନ୍ସଟେ ଲେଖୁଛେଁ। ଦେଖ, ସେଣ୍ଟେନ୍ସ ନାଇଁ, ଛୁଟିଆ ଦୁଇ ତିନିଟାର ଗୋଟେ ଇଏ ଲେଖୁଛେଁ। Riya went to market. Riya ମାର୍କେଟକେ ଗଲା। Riya took her, Riya took Riya's things Riya returned to home Riya went to school. ମୁଇଁ କାଣା ଲେଖିନି କି Riya went to market, Riya took Riya's things, Riya returned to home, Riya went to school. ଇ ଜାଗାରେ ତମେ ଦେଖବ କି ରିୟାଟା ବାର ବାର ଲେଖା ହେଇଛେ, ରିୟା ବାର ବାର ଇନ ଲେଖା ହେଇଛେ, ହେଲା। Riya went to market, Riya ମାର୍କେଟକେ ଗଲା। Riya took Riya's things, ଅର୍ଥାତ୍ ତାର୍ ଜିନିଷ ପତର ସେ ନେଲା। Riya returned to home, ଘରକେ ଫିରଲା। Then Riya went to school. ଆଚ୍ଛା, ରିୟା କେନ୍କେ ଗଲା? ରିୟା ସ୍କୁଲକେ ଗଲା। ତ ଇ ଜାଗାରେ ତମେ ଦେଖବ, ଯେତେବେଲେ କଥାଟା ବି ଆମେ କାହିଁ କହମା କି ରିୟା ମାର୍କେଟକେ ଗଲା, ରିୟା ତାର୍ ଜିନିଷ ପତର ନେଲା, ରିୟା ଘରକେ ଆସଲା, ରିୟା ପଢ଼ବାର୍ ଲାଗି ଗଲା। ତ ଆମେ ଇ ଜାଗାରେ ଦେଖମା ଯେ ରିୟା ଯେନ୍ ଆମର୍ କାଣା ନାଉନ୍ ବାବଦରେ ଆମେ ପଢ଼ିଥିନା କି ଇଟା ଗୁଟେ ପ୍ରପର୍ ନାଉନ୍, ଗୁଟେ ବ୍ୟକ୍ତି ବିଶେଷର ନାଁ ଏ। ତ ଇଟା ହେଲେ ଆମର୍ କାଣା? Proper noun. ତ ଇ ଯେନ୍ ପ୍ରପର୍ ନାଉନ୍ଟା ବାର ବାର ୟୁଜ୍ ହେଇଛେ, ଠିକ୍ ଅଛେ। ଇ ଜାଗାରେ କମନ୍ ନାଉନ୍ ବି ଆସିପାରେ, ହେଲା, ପ୍ରପର ନାଉନ୍ ଆସିପାରେ, ଆଉ ବହୁତ ପ୍ରକାର ନାଉନ୍, ଯେନ୍ ଆମେ ଯେତ୍କି ଆମର ପାଞ୍ଚଟା ଟାଇପ୍ସ, ଆମେ ମେଜର ଟାଇପ୍ସ ପଢ଼ିଥିଲେ। ତ ଇଟା ଆମର ଥିଲା କାଣା କି ଇ ଯେନ୍ ରିୟା ଶବ୍ଦଟା, ଆଚ୍ଛା, ଇ ରିୟା ଯେନ୍ ନେମ୍ଟା, ନାଉନ୍ଟା, ଇ ନାଉନ୍ଟା ବାର ବାର ୟୁଜ୍ ହେଇଛେ ଇ ଜାଗାରେ। କାଣା ବାର ବାର ୟୁଜ୍ ହେଇଛେ? ତ ଆମେ ଇନୁ ଦେଖମା କି ଏନ୍ତା କରବାର୍ ଦ୍ୱାରା ଆମକେ ଟିକେ ଅକ୍ୱାର୍ଡ ଲାଗୁଛେ, ଭଲ୍ ନି ଲାଗବାର୍। ତାର୍ ଅର୍ଥଟା ଏନ୍ତା ଏ କି ବାର ବାର ଆମକେ ଗୁଟେ ୱାର୍ଡଟେ ରିପିଟ୍ ହେଲା ଭଲିଆ ଲାଗୁଛେ। ତାରପରେ, ମାନେ ଆମେ ଯେତେବେଲେ ଶୁନଲା ବେଲେ ଆମର୍ କାନ୍କେ ବି ଭଲ୍ ନି ଲାଗବାର୍ କି ଗୁଟେ ଇରିଟେଟ୍ ଟାଇପ୍ର ଲାଗୁଛେ ଆମକେ। ତାରପରେ ଆଉ ଗୁଟେ ଜିନିଷଟେ ତମେ ଲକ୍ଷ୍ୟ କରବ, ଏଟା କ୍ଲିୟର ନିନ। କ୍ଲିୟର ବୋଇଲେ କେନ୍ତା? ରିୟା ଗଲା, ରିୟା ଗଲା। ଆଚ୍ଛା, ଇ ରିୟା ମାର୍କେଟକେ ଗଲା, ଠିକ୍ ଅଛି, Riya went to market. Second ଆଉ ଗୁଟେ ପର୍ସନ୍ ବି ହେଇଥାଇପାରେ କି Riya took Riya's things. ଏନ୍ତା ତ ନିନ କି ଦୁନିଆତେ ଗୁଟେ ରିୟା ଅଛି ନା, ଆଉ ଗୁଟେ ରିୟା ବି ଥିବା, ସେ ତାର୍ ଜିନିଷ ପତରକେ ନେଇଥିବା। Then Riya returned to home, ଇଟା ଅଲଗା ରିୟା ବି ଆସିଥାଇପାରେ। ତାରପରେ ଫୋର୍ଥରେ ଦେଖ, Riya went to school, ଅଲଗା ରିୟାଟେ ବି ଯାଇଥିବା ସ୍କୁଲକେ। ତ ଇ ଜାଗାନ ଏନ୍ତା ଦେଖମା ବୋଇଲେ ଚାରିଟା ରିୟା ବି ହେଇପାରନ୍, ତିନିଟା ରିୟା ହେଇପାରନ୍, ୟା ଗୁଟେ ରିୟା ବି ହେଇପାରନ୍। ତ ଆମେ କାଣା କ୍ଲିୟର ନାଇଁ ନ, ଅନକ୍ଲିୟର ରହେମା। ଆମେ କାଣା ପୁରା ଏକଦମ ପ୍ରପର ଯେନ୍ଟା, ପୁରା ସଠିକ୍ ଜାନକାରୀ ଏ ନାଉନ୍ ବିଷୟ, ଆମେ ସେଟା ପେଇ ନି ପାରୁଁ। ସେ ଆକ୍ଚୁଆଲରେ ଯେନ୍ ଲୋକଟା ମାର୍କେଟକେ ଗଲା, ସେ ଲୋକଟା ଜିନିଷ ଆନଲା କେଁ, ସେ ଲୋକଟା ଘରକେ ଫିରଲା କେଁ, ସେ ଲୋକଟା ସ୍କୁଲ ଗଲା କେଁ, ଆମର ଭିତରେ କ୍ଲିୟର ନି ହେଇପାରୁ। ଦେନ୍ ଆଉ ଗୁଟେ ଜିନିଷଟେ ହେବା ସ୍ମୁଥ୍। ଇଟା ସ୍ମୁଥ୍ ବି ନାଇଁ ନା। ସ୍ମୁଥ୍ ବୋଇଲେ କେନ୍ତା? ଦେଖ, ଯେତେବେଲେ ଆମେ କହୁଛୁଁ, ଆମକେ ଇଟା ସ୍ମୁଥ୍ ନି ଲାଗବା କି ତାର ଗୁଟେ ଯେନ୍ ଫ୍ଲୋ ଅଛି, ସେ ଯେନ୍ ଆମର୍ ପଢ଼ବାର୍ ଷ୍ଟାଇଲ୍ ହେଲା, ଆମର୍ ପଢ଼ବାର୍ର ଶୈଳୀ ହେଲା, ପଢ଼ଲା ବେଲେକେ ବି ଆମକେ ଇଟା ସ୍ମୁଥ୍ ନି ଲାଗବା। ବାର ବାର ଆମକେ ବି ପଢ଼ଲା ବେଲେ ଅଡ୍ ଲାଗୁଛେ, ଶୁନଲା ଲୋକକେ ବି ସେନ୍ତା ଅଡ୍ ଲାଗୁଥିବା, ଲେଖଲା ବେଲେକେ ବାର ବାର ବି ଅଡ୍ ଲାଗବା। ତ ସେ ଭିତରେ କାଣା ଆମକେ ଇରିଟେଟ୍ ହେଇ ବସ୍ମା, ଆମକେ ଟିକେ ଭଲ୍ ନାଇଁ ଲାଗେ। ତ ଆମର୍ ଏଟା ସ୍ମୁଥର ବି ନାଇଁ, କ୍ଲିୟର ବି ଆମେ ହେଇ ନି ପାରଲା। ଦେନ୍ ୱାର୍ଡ ବି ରିପିଟ୍ ହେଇଛେ, ହେଲା, ୱାର୍ଡ ବି ରିପିଟ୍ ହେଇଛେ। ତ ଏଥିରେ ଆମେ କାଣା ଜାନଲୁ କି ଇ ଯେନ୍ ବାକ୍ୟଟା ଆମେ ଲେଖାଗଲା, ଏଥିରେ ଆମକେ ଭଲ୍ ନି ଲାଗଲା, ହେଲା, କି ଏନ୍ତା ଥିଲେ ଭଲ୍ ନି ଲାଗତା। ତ ଇତାର ବଦଲା ଆମେ ଫିର୍ ଇ ଯେନ୍ ସେଣ୍ଟେନ୍ସକେ ଭଲ୍ କରବାର୍ ଲାଗି ଫିର୍ ଆମେ କାଣା କର୍ମା? ତ ତାର ବଦଲା ଆମେ କିଛିଟା ୱାର୍ଡ ଲେଖମା। କେନ୍ କେନ୍ ଜାଗାନୁ? ଯେନ୍ ଯେନ୍ଟା ରିପିଟ୍ ହେଇଛେ, ହେଲା, କେନ୍ କେନ୍ ରିପିଟ୍ ହେଇଛେ ଦେଖ, ଇନ ରିପିଟ୍ ହେଇଛେ, ଇନ ରିପିଟ୍ ହେଇଛେ, ଇନ ରିପିଟ୍ ହେଇଛେ, ଇନ ରିପିଟ୍ ହେଇଛେ, ଚାରି ଜାଗାନ ରିପିଟ୍ ହେଇଛେ, ହେଲା। ତାରପରେ ଇନ ବି ରିପିଟ୍ ହେଇଛେ। କାଣା? ପାଞ୍ଚଟା ଜାଗାରେ ଆମର ରିପିଟ୍ ହେଇଛେ। କିଏ? ରିୟା। ରିୟାର ନେମ୍ଟା ପାଞ୍ଚଟା ଜାଗାରେ ୟୁଜ୍ ହେଇଛେ। ତ ଇ ଜାଗାରେ ମୁଇଁ ଏନ୍ତା ଫିର୍ କିଛିଟା ୱାର୍ଡ ଆନବାର୍ ଲାଗି ପଡ଼ବା, ଯାହାର ଦ୍ୱାରା କାଣା ହେବା କି ଆମକେ ବାକ୍ୟ ପଢ଼ଲା ବେଲେ ଭଲ୍ ଲାଗବା। ତାରପରେ ଆମକେ କ୍ଲିୟର ହେମା କେନ୍ଥି ଲାଗି, ହଁ, ଯେ ଯେନ୍ ବ୍ୟକ୍ତି ବିଶେଷଟା ମାର୍କେଟକେ ଯାଇଛନ୍, ସେମାନେ ହିଁ ତାକର୍ ଜିନିଷ୍କେ ଘିନିଛନ୍, ଆଉ ସେମାନେ ହିଁ ଘରକେ ଫିରିଛନ୍, ସେମାନେ ଫିର୍ ସ୍କୁଲକେ ଯାଇଛନ୍, ହେଲା। ତ ଆମେ ଯେନ୍ ୱାର୍ଡକେ ଆନମା, ପହେଲା ସେ ୱାର୍ଡକେ ଲେଖିଦେମୁ। ମୁଇଁ ଏଖନ ମେଟେଇ ଦଉଛେଁ ଏଇଟା, ହେଲା। ତ ଏଇ ଜାଗାରେ ମୁଇଁ ଲେଖମି କାଣା? ଆଚ୍ଛା, ମୁଇଁ ଏଇ ଜାଗାରେ କାଣା ଲେଖମି? Riya went to market, she took, ଏଇଟା କାଣା? She took Riya's things. ଏଇ ଜାଗାନେ ଫିର୍ ମୁଇଁ କାଣା କରମି? ରିୟାସ୍ର ବଦଲା ହାର, ହେଲା। She took her things, she returned to home, she went to school, she went to school. ଦେଖ, ଏବେ କେନ୍ତା ହେଲା? ଆଗରୁ ପଢୁଥିଲା କେନ୍ତା ଲାଗଲା, ଏବେ ମୁଇଁ ପଢଲା ପରେ କେନ୍ତା ଲାଗବା, ଧ୍ୟାନ ଦେଇକରି ସବେ ଶୁନ। Riya went to market, she took her things, she returned to home, she went to school. ଇହାଦେ କେନ୍ତା ଲାଗଲା କି ଆମେ ପହଲା ତ ରିପିଟେସନ୍ ହଟିଗଲା। କାଣା ହଟିଗଲା? ରିପିଟେସନ୍, ହେଲା, ରିପିଟେସନ୍ ହଟିଗଲା। ଦେନ୍ ଆମେ କାଣା ହେଲା କି ଯେନ୍ ରିୟା ଯେନ୍ ଅଛେ, ସେ ରିୟାଟା ହିଁ ମାର୍କେଟକେ ଗଲା, ସେ ରିୟାଟା ହିଁ ଥିଙ୍ଗସ୍ ଆନଲା, ଦେନ୍ ରିୟା ଘରକେ ଫିରଲା, ଦେନ୍ ସ୍କୁଲ ଗଲା। ଠିକ୍ ଅଛେ, ତ ଆମେ କ୍ଲିୟର ବି ହେଇଗଲା ଯେ ଇଟା ଜଣେ ହିଁ ରିୟା ଏ, ହେଲା, ଅଲଗା ଅଲଗା ରିୟା ନାଇଁସେ, ଗୁଟେ ରିୟା ଏ, ଯେନ୍ ରିୟା ବାବଦରେ ଆମେ ଚାରିଟା ସେଣ୍ଟେନ୍ସ କହେନା। ଦେନ୍ ସ୍ମୁଥ୍ ବି ହେଇଗଲା। ସ୍ମୁଥ୍ କେନ୍ତା ହେଲା ବେଲେ, ଆମେ ପଢ଼ଲା ବେଲେ ଫ୍ଲୋ, ଆମେ ଲେଖଲା ବେଲେ ବି ଫ୍ଲୋ ଆସଲା, ସ୍ମୁଥ୍ ଲାଗଲା, ଶୁନଲା ଲୋକକେ ବି ଭଲ୍ ଲାଗଲା। ଠିକ୍ ଅଛେ, ତ ଇ ଜିନିଷ୍ ମାନେ ବାକ୍ୟରେ ଆମର କାଣା? ପହଲା ଯେତେବେଲେ ଆମେ ଇଏ କରୁଥିନା, ଗୁଟେ ୱାର୍ଡକେ ବାର ବାର ଲେଖୁଥିନା, ରିପିଟେସନ୍ କରୁଥିନା, ତ କ୍ଲିୟର ନାଇଁ ହେଇପାରୁଥାଇ, ସ୍ମୁଥ୍ ନାଇଁ ଥାଇ, ହେଲା। ଆଉ then last and important things କାଣା କି ଇ କାଣା ସର୍ଟ ହେଇଗଲା, ହେଲା, ସର୍ଟ ହେଇଗଲା। ଯଦି ଭାବି ଦିଅ, ମୁଇଁ ତ ଇନ ହଁ ଠିକ୍ ଅଛେ କି ଚାରିଟା ଲେଟର୍ ବାଲା ଗୁଟେ ନାଁଟେ ଲେଖିନି ରିୟା। ମୁଇଁ ଯଦି ଇ ଜାଗାନ କାଣା କହେମି କି ପଦ୍ମନାଭ, ତ ଇନ ଗୁଟେ ୱାର୍ଡରେ ଛଅ ସାତଟା ଲେଟର୍ ଆସବା। ଫେର୍ ଯେନ୍ ଛଅ ସାତଟା ଲେଟର୍ ଇନ ଲେଖ୍ମି, ଫେର୍ ଇନ ଲେଖ୍ମି, ଫେର୍ ଇନ ଲେଖ୍ମି, ତାର୍ ଦ୍ୱାରା କାଣା ହେବା? ଲେଖ୍ଲା ବେଲେ ବି ଲଙ୍ଗ୍ ହେଇଯିବା, ହେଲା। ଆମର୍ ତ ଇନୁ ଆମର୍ ଯେନ୍ ଆମର୍ ସାଉଥର୍ନ ଯେନ୍ଟା ସାଉଥ୍ ଇଣ୍ଡିଆରେ କାଣା ହେସି, ତାକର୍ ସରନେମ୍ଟା ବାପାର, ତାପରେ ତାକର୍ ସରନେମ୍ ତାକର୍ ଅଜାର, ଏନ୍ତା ଲାଗିଥିବା। ତ ଜଣେ ଜଣଙ୍କର ନାଁଟା କାଣା ଏକଦମ୍ ପୁରା ତିନିଟା, ହେଲା, କମ୍ ସେ କମ୍ 20ଟା, 15ଟା ଏନ୍ତା ଲେଟର୍ ନେଇକିରି ତାକର୍ ନାଁ ମାନେ ବନସି, ଠିକ୍ ଅଛେ। ତ ସେ ଜାଗାରେ ପୁରା ତମେ ଦେଖିପାରବ କି ଏତେ ବଡ଼ ନାଁକେ ଫେର୍ ଲେଖ୍ବ କେନ୍ତା କରି, ଏତେ ସବୁ ଜିନିଷ୍କେ। ତ ସେ ଜିନିଷ୍ ମାନକେ ଯଦି ଉଠେଇଦେମା, ତ ବାକ୍ୟ ହେନ୍ତି ସର୍ଟ ହେଇଯିବା। ତ ଇନ କାଣା ହେଲା ଦେଖ, ଲଙ୍ଗ୍ ଥିଲା, ସର୍ଟ ହେଇଗଲା। ତାର୍ ପରେ କାଣା ହେବା? ସ୍ମୁଥ୍ ହେଇଗଲା, କ୍ଲିୟର ହେଇଗଲା, ରିପିଟେସନ୍ ଖତମ୍ କଲେ ଆମେ। ଇତାର୍ ଦ୍ୱାରା କାଣା ହେଲା, ଇ ଯେନ୍ ପୁରା ଯେନ୍ ଆମେ ଇ ଯେନ୍ ଚାର୍ ଲାଇନ୍ର ଗୁଟେ ଛୋଟିଆ ପ୍ୟାସେଜଟେ ଲେଖ୍ଲେ, ସେଟା ଆମକେ ଭଲ୍ ଲାଗଲା, ଠିକ୍ ଅଛେ, ଭଲ୍ ଲାଗଲା। ତ କାହାକେ କହେଲେ ବି ଜଣେ ବୁଝିପାରବା, କନଫ୍ୟୁଜ୍ ବି ନାଇଁ ହୁଏ, ହେଲା, କନଫ୍ୟୁଜ୍ ବି ନାଇଁ ହୁଏ। ଆଉ ସର୍ଟ ବି ଆମେ କଲେ କି କଥା ଦୁଇ ପଦ କହିକରି ପୁରା ଏକଦମ୍ ଆମର ବକ୍ତବ୍ୟ, ଆମର କଥାକେ ଆମେ ଖତମ୍ କଲା। ତାରପରେ ଇତାର ବଦଲା ଯେନ୍ ୱାର୍ଡ ମାନକେ ଆମେ ଆନ୍ନା, କାହାର ବଦଲା? ନାଉନ୍ର ବଦଲା। ପହଲା ବ୍ୟବହାର କାହାର ହେଇଥିଲା? ନାଉନ୍। ତ ନାଉନ୍ ବଦଲା ଆମେ କାଣା ଆନ୍ନା? ସି। ଇ ନାଉନ୍ ବଦଲା କାଣା ଆନ୍ନା? ହାର୍। ଦେନ୍ ଇନ ବି ସି ଆନ୍ନା, ଇନ ସି ଲଗାନା, ଠିକ୍ ଅଛେ। ଇ ଯେନ୍ ସି, ହାର୍, ସି, ସି, ଇ ଯେନ୍ ଲାଗିଛେ, ଇଟା କାହାର ଲାଗି ଲାଗିଛେ? ଇତାର ଲାଗି ଲାଗିଛେ। କାହାର ଲାଗି? ରିୟା ଲାଗି। ଠିକ୍ ଅଛେ, ରିୟାର ଲାଗି ଲାଗିଛେ। ଦେନ୍ ରିୟାର ଲାଗି ଯେନ୍ ଲାଗଲା, ଇ ଜାଗାନୁ ଆମେ ତାର ନାଁକେ ନି ଲଗେଇକରି କାଣା ବ୍ୟବହାର କନା? ସି। ତ ଇହାଦେ ତମେ ଦେଖ, ହେଲା, ତମେ ଇହାଦେ ଦେଖ କି ଇ ଯେନ୍ ୱାର୍ଡଟା ଅଛି ସି, ଇଟା ହେଲା ଆମର କାଣା? ପ୍ରୋନାଉନ୍। କାଣା? ପ୍ରୋନାଉନ୍। ଠିକ୍ ଅଛେ, ଇଟା କାଣା? ପ୍ରୋନାଉନ୍ ଏ। ଠିକ୍ ଅଛେ। ଦେନ୍ ହାର୍, ହାର୍ ଗୁଟେ କାଣା? ଇଟା ବି ପ୍ରୋନାଉନ୍ ଏ। ହେଲା, ତ ଇତାର ବଦଲା ଆମେ ଯେନ୍ ୱାର୍ଡ, କାହାର ବଦଲା? ନାଉନ୍ର ବଦଲା। ହେଲା, ନାଉନ୍ର ବଦଲା ଯେନ୍ ୱାର୍ଡକେ ଆମେ ଆନସୁଁ, those words called କାଣା? ପ୍ରୋନାଉନ୍। ଠିକ୍ ଅଛେ, ନାଉନ୍ର ବଦଲା ଯେନ୍ ୱାର୍ଡକେ ଆମେ ଆନମା, ସେଟା ମାନେ ସେ ପ୍ରକାର ସବୁ ଶବ୍ଦ ମାନେ କାଣା ହେବେ? ପ୍ରୋନାଉନ୍। ଆଚ୍ଛା, ଯେତେବେଲେ ଗୁଟେ ନାଉନ୍ଟେ ଅଛେ, ତ ସେ ଜାଗାରେ ପ୍ରୋନାଉନ୍ ବ୍ୟବହାର କରବା କାରଣ କାଣା ଥିଲା? କାରଣ ଇଟା ଏ କି ତାର ରିପିଟେସନ୍କେ ଆମେ ଖତମ୍ କରନା, କ୍ଲିୟର କରନା, ସ୍ମୁଥ୍ କରନା। ଇଟା ତ ଆମର କାଣା, ତାର ପ୍ରୋନାଉନ୍ର ତାର କାମ ଏ କି କାଣା କରସି? ତାର ରିପିଟେସନ୍କେ ଖତମ୍ କରସି, ବାକ୍ୟରେ ଆମକେ ମିନିଂ ତାର କ୍ଲିୟର ଲାଗ୍ସି, ହେଲା, ଆଉ ଦେନ୍ ସ୍ମୁଥ୍ କରସି, ଆଉ ଯେନ୍ ମାନେ ବାକ୍ୟଟା ଲଙ୍ଗ୍ ଯେନ୍ ହେଇଯିବା, ସେଟାକେ ଆମକେ ସର୍ଟ କରସି। କିଏ? ପ୍ରୋନାଉନ୍ଟା। ଆଚ୍ଛା, ଆମେ ଜାନଲେ ପ୍ରୋନାଉନ୍ର ଇ କାମ ଏ, ଆଉ ତାର ବଦଲା ଆମେ ଇ ଜାଗାନୁ ସି ଲଗାନା, ସି ଲଗାନା, ହେଲା। ତ ନାଉନ୍ର ବଦଲା ଇଟା ଆମେ ଲଗାନା। ଆମେ ଗୁଟେ ଜିନିଷ୍କେ ଲକ୍ଷ୍ୟ କର୍ମା କି ଯଦି ଆମେ ପ୍ରୋନାଉନ୍କେ ନି ଲଗାମା, ହେଲା, କାଣା, ଯଦି ପ୍ରୋନାଉନ୍କେ ଆମେ ଯଦି ନି ଲଗାମା, ତ ବାକ୍ୟଟା ସୁନ୍ଦର ନି ଲାଗେ, ହେଲା। ତ ପହେଲାନୁ ଯେତେବେଲେ ଇଂରାଜୀ ଭାଷାଟା ବନିଛେ, ସେତ୍କି ବେଲେ ନୁ ହିଁ ଇ ଯେନ୍ ଏଇଟ୍ ପାର୍ଟସ୍ ଅଫ୍ ସ୍ପିଚ୍ ଅଛେ, ସେ ଭିତରେ ପ୍ରୋନାଉନ୍ ବି ଗୁଟେ ମେଜର ପାର୍ଟ ଏ, ହେଲା। ତ ବାକ୍ୟରେ ଯେତ୍କି ବେଲେ ପ୍ରୋନାଉନ୍ ବ୍ୟବହାର ହେସି, ତ ସେଟା ତାର୍ ରୁଲ୍ ଆଉ ରେଗୁଲେସନ୍ କାହାର ହିସାବେ ଲାଗ୍ସି? ନାଉନ୍ ହିସାବେ ଲାଗ୍ସି। ତ ନାଉନ୍ଟା ତାର୍ ମୁଖିଆ ଏ, ହେଲା। ନାଉନ୍ କାଣା? ତାର୍ ମୁଖିଆ ଏ। ନାଉନ୍ର ବଦଲା କିଏ ଆସୁଛେ? ପ୍ରୋନାଉନ୍। ତ ଇ ଯେନ୍ ୱାର୍ଡ ଇହାଦେ ମୁଇଁ ଲଗାନି, ଇଟା ସି, ହାର, ଇଟା ମାନେ ହେଲେ କାଣା? ପ୍ରୋନାଉନ୍ ୱାର୍ଡସ୍। ଠିକ୍ ଅଛେ? ଆଚ୍ଛା, ଆମେ ପ୍ରୋନାଉନ୍ ବଏଲେ କାଣା ଜାନିଥିନା? ପ୍ରୋନାଉନ୍ କାହାର୍ ଲାଗି ଆଏସି? କେନ୍ କେନ୍ ୱାର୍ଡକେ ନେଇକରି ପ୍ରୋନାଉନ୍ ଆମେ କହେସୁଁ? ଦେଖ, ଫାର୍ଷ୍ଟ ତ ନାଉନ୍ ଲାଗି ପ୍ରୋନାଉନ୍ଟା ବସ୍ସି ବୋଲିକରି ନାଉନ୍ର ଯେନ୍ କ୍ୟାରେକ୍ଟରିଷ୍ଟିକ୍ ଅଛେ, ପହେଲା ଯେନ୍ଟା ତ ଆମେ ନାଉନ୍ ହିସାବେ ଆମେ କହେସୁଁ, ଯେନ୍ ଯେନ୍ ୱାର୍ଡକେ ନାଉନ୍ କହେସୁଁ, ସେଟା ନାଉନ୍ର ନାଁଟା ଗୁଟେ ନେମିଂ ୱାର୍ଡ ଏ। ଆଉ ନେମିଂ ୱାର୍ଡ କାହାର କାହାର ହେଇପାରବା? ଗୁଟେ ଥିଙ୍ଗର, ହେଁ, ଗୁଟେ ପ୍ଲେସ୍ର, ଗୁଟେ ପର୍ସନ୍ର, ଗୁଟେ ଆଇଡ଼ିଆର, ହେଲା, ଗୁଟେ ଆଇଡ଼ିଆର। ତ ଇଟା ଆମର ନେମିଂ ୱାର୍ଡ ଥିଲା କାଣା? ନାଉନ୍ଟା। ତ ପ୍ରୋନାଉନ୍ ଷ୍ଟାଣ୍ଡ ଫର୍, ହେଲା, କାହାର ଲାଗି ଷ୍ଟାଣ୍ଡ କରସି କି ପର୍ସନ୍ ଲାଗି। ଆମେ ପର୍ସନ୍ ବଦଲା, ଏବେ ମୁଇଁ ଜଷ୍ଟ ଯେନ୍ ଏକ୍ଜାମ୍ପଲ୍ ଦେନି ରିୟା, ରିୟା ଜଣେ ପର୍ସନ୍ ଆନ୍, ତ ତାର୍ ବଦଲା ଆମେ ଆନ୍ନା, ତାର୍ ବଦଲା। ଆଚ୍ଛା, ଗୁଟେ ଦେଖ, ଷ୍ଟାଣ୍ଡ ଫର୍ କାଣା? ଦେଖ, ଷ୍ଟାଣ୍ଡ ଫର୍ କାହାର ଲାଗି ଆଏସି? ହେଲା, ଷ୍ଟାଣ୍ଡ ଫର୍ ଅ ପର୍ସନ୍, ହେଲା, ଅ ଥିଙ୍ଗ, ଠିକ୍ ଅଛେ, ଅ ଥିଙ୍ଗ, ହେଲା, ତାରପରେ unknown person, ହେଲା, unknown person, a thing। Thing ହେଲେ ଦେଖ, ପର୍ସନ୍ ଲାଗି କାଣା ହେସି? ଆଇ, ହେଁ, we, you, ଗୁଟେ ସିଙ୍ଗୁଲାର ଆଉ ଗୁଟେ ପ୍ଲୁରାଲ। ଠିକ୍ ଅଛେ। ଦେନ୍ କାଣା? ହି, ସି, ହେଲା, ତାରପରେ ଦେ। ଇଟା ମାନେ କାଣା? ପର୍ସନ୍ ଲାଗି ଆଏସି। ଆମେ କେନ୍ସି ବି ଗୁଟେ ନାଉନ୍ର ବାର ବାର ରିପିଟେଡ୍, ମାନେ ରିପିଟ୍ ଯଦି ହେଇଛେ କେନ୍ସି ନାଁ ବୋଇଲେ ସେଟାକେ ଆମେ କାଏଁଥିରେ କରସୁଁ? ଇ ଜିନିଷ୍ ମାନକେ ଆମେ ସେଟାକେ ବଦଲାସୁଁ, ଇ ୱାର୍ଡ ମାନେ ଲଗେଇକରି, ହେଲା। ତାରପରେ ଥିଙ୍ଗ ଲାଗି ଆମେ କାଣା ବ୍ୟବହାର କରସୁଁ? ଇଟ୍, ହେଲା, ଇଟ୍ ବ୍ୟବହାର କରସୁଁ। ତାରପରେ କାଣା? This, that, these, those, ହେଲା। ଦେଖ, ଇଟ୍, this, that, those, ହେଲା। ତାରପରେ ଦେଖ, ଅନନୋନ୍ ପର୍ସନ୍ ଲାଗି କାଣା? ସମବଡି, ଏଭ୍ରିବଡି। ହେଁ, ତାରପରେ ଏନିୱାନ୍। ଠିକ୍ ଅଛେ, ନୋ ୱାନ୍ ବି ଅଛେ। ତ ଏଇଟା ଗୁଟେ ଓଭରଅଲ୍ ଛୁଟିଆ ଛୁଟିଆ, ସରି, ଏଇଟା ଗୁଟେ ଓଭରଅଲ୍ ତାର ମାନେ ଗୁଡ଼ାଦୁ ଯେନ୍ ପ୍ରୋନାଉନ୍ର ଶବ୍ଦ ଗୁଡ଼ାକ ଅଛେ, ସେଟାକେ ମୁଇଁ ନେଇଛେଁ। ଗୁଟେ ବେସିକ୍ ଆଇଡ଼ିଆ ଲାଗ୍ବା ପ୍ରୋନାଉନ୍ ଉପରେ। ଦେନ୍ ଆମେ ଆକ୍ଚୁଆଲି ଯିମା ପ୍ରୋନାଉନ୍ର କେତେ ପ୍ରକାର, କେନ୍ କେନ୍ ପ୍ରୋନାଉନ୍ ଅଛେ, ହେଲା, ଡେମନଷ୍ଟ୍ରେଟିଭ୍ ପ୍ରୋନାଉନ୍ ଅଛେ, ପଜେସିଭ୍ ପ୍ରୋନାଉନ୍ ଅଛେ, ଯେ ପଜେସନ୍କେ ଦେଖାସି, ରେସିପ୍ରୋକାଲ୍ ପ୍ରୋନାଉନ୍ ଅଛେ, ଠିକ୍ ଅଛେ, ପର୍ସନାଲ୍ ପ୍ରୋନାଉନ୍ ଅଛେ, ସବୁ ଟାଇପ୍ସ ଉପରେ ଆମେ ଯିମା। ବଟ୍ ତାର୍ ଆଗନୁ ଆମକେ କାଣା କରବାର୍ ପଡ଼ବା କି ପ୍ରୋନାଉନ୍ ଉପରେ ଆମର ଗୁଟେ ବେସିକ୍ ନଲେଜ୍ ଆସବା, ଦେନ୍ ଯାଇକିରି ଆମେ ଆଗକେ ମୁଭ୍ କର୍ମା। କେନ୍ତା? ଇ ୱାର୍ଡ ମାନକେ ମୁଇଁ ନେଇଛେ, କେନ୍ କେନ୍ ୱାର୍ଡ ମାନକେ ନେଇଛେ? I, we, you, he, she, କେନ୍ ପ୍ରକାର ବ୍ୟବହାର ହେସି ବାକ୍ୟରେ, କେନ୍ ପ୍ରକାର ବ୍ୟବହାର ହେସି? ଛୋଟିଆ ଛୋଟିଆ ଗୁଟେ ଗୁଟେ ଏକ୍ଜାମ୍ପଲ୍ ଦେଖମା, ଦେନ୍ ଆମେ ତାର୍ ଟାଇପ୍ସକେ ଯିମା। ତ ଫାର୍ଷ୍ଟ ଆମେ ଏଇଟା ବୁଝିନେଉ। ଫାର୍ଷ୍ଟ ଆମକେ, ତମେ ଜାନି ବି ଥିବ କି ଆମକେ ଯେତେବେଲେ, ମାନେ ସ୍କୁଲରେ ଯେତେବେଲେ ପଢ଼ା ହଉଥିଲା, ଯେନ୍ ମାନେ ଏବେ ହାୟର ଷ୍ଟଡିରେ ଅଛ, ଆଉ ଯେନ୍ ମାନେ ସ୍କୁଲରେ ବି ଅଛ ବର୍ତ୍ତମାନ, ତ ତମକେ ଇ ସବୁ ଜିନିଷ୍ ମାନେ ବତା ହେସି କି I, we, you, ହେଁ, you, ହି, ସି, ଦେ, ଇଟା ମାନେ ହିଁ କାଣା ପ୍ରୋନାଉନ୍ ବୋଲିକରି। କିନ୍ତୁ ତାର୍ ପରେ it, this, that, these, those, ହେଲା, ତାର୍ ପରେ ହୁ, ହେଲା, ହୁ, ହୁଇଚ୍, ହେଁ, ଇଥିରେ ବି ଦେଟ୍ ଆଏବା। ତ ଇ ସବୁ ମାନେ ବି କାଣା? ପ୍ରୋନାଉନ୍। ତ ଆମେ ଜାନିଥିସୁଁ କାଣା ଏତ୍କି କି ନାଇଁ, ଇଟା ବି ପ୍ରୋନାଉନ୍, ଏତ୍କି ଖାଲି ପ୍ରୋନାଉନ୍ ବୋଲିକିରି। ନାଇଁ, ପ୍ରୋନାଉନ୍ର ଲିଷ୍ଟ ପୁରା ଲମ୍ବା ଏ। ଆଉ ଆମକେ ଯେତେବେଲେ ଆମେ ଟାଇପ୍ ୱାଇଜ୍ ଯେତେବେଲେ ପଢ଼ମା, ସେତେବେଲେ ଆମେ ଜାନମା। ଲେକିନ୍ ଏବେ ଦେଖ, ଆଉ ଗୋଟେ ଜିନିଷଟେ ମୁଇଁ ତମକେ ଡିଫରେନ୍ସିଏଟ୍ କରିକରି ଦେଖଉଛେଁ କି "This is my car." ମୁଇଁ ଗୋଟେ ବାକ୍ୟଟେ ଲେଖିନି କାଣା, "This is my car." ତ ଇଟା ମୋର୍ କାର୍ ଏ ବୋଲି ମୁଇଁ ଜଣେକେ ଦେଖାଲି ଆଉ ବତାଲି କି ହଁ, ଇଟା ମୋର୍ କାର୍ ଏ। ଇ ବାକ୍ୟକେ ଯେତେବେଲେ ମୁଇଁ କହେମି ଇଟା ମୋର୍ ଏ, ହେଲା, ଏଥିରେ ମୁଇଁ କାଣା ଦେଖାନି କି ଇଟା ମୋର୍ କାର୍ ଏ। ଲେକିନ୍ ମୁଇଁ ଯଦି ଫିର୍ ଦେଖାମି ଇଟା କି ଇଟା ମୋର୍ ଏ ବୋଲିକରି, ତ ମୁଇଁ ହେ ବାକ୍ୟରେ କେନ୍ତା ଲେଖ୍ମି ଫିର୍ ଦେଖ, "This car is mine." କାଣା ଲଗାନି? "This car is mine." ଇ ଯେନ୍ ମାଏଟା ଅଛି, ହେଲା, ଆଗ୍‌କି ପଢ଼ମା, ଇଟାକେ ପଜେସିଭ୍ ଆଡଜେକ୍ଟିଭ୍ କହେସନ୍। ପଜେସିଭ୍ ଆଡଜେକ୍ଟିଭ୍ ବା ଡିଟରମିନର ବି କହେସନ୍। ହେଲା, ପଜେସିଭ୍ ଆଡଜେକ୍ଟିଭ୍ ଅର୍ ଡିଟରମିନର ବି କହେସନ୍, ପଜେସିଭ୍ ଡିଟରମିନର ବି କହେସନ୍। ବଟ୍ ଇ ଜାଗାନ ତମେ ଦେଖ କି ଯେତେବେଲେ ଇ କାର୍ଟା ମୋର୍ ଏ ବୋଲି ମୁଇଁ ଦେଖାନି, ତ ଇ ଜାଗାନ ଇ ଯେନ୍ ମାଇନ୍ଟା ବ୍ୟବହାର ହେଲା, ହେଲା, ଇ ମାଇନ୍ଟା କାହାର୍ ଲାଗି ହେଇଛେ? ମୋର୍ ଲାଗି ହେଇଛେ। ତ ମୋର୍ ଏ ବୋଲିକରି ମୁଇଁ ଯେନ୍ ଦେଖାନି, ଇଟା ହେଲା ଆମର କାଣା? ପଜେସିଭ୍ ପ୍ରୋନାଉନ୍। କାରଣ ଇନ ଜଣେକର୍ ଅଧିକାରକେ ଦେଖଉଛେ, ସେ କାର୍ଟା ତାର୍ ଏ ବୋଲିକରି ତାର୍ ମାଲିକାନାକେ ଦେଖଉଛେ। ତ ଇଟା ହେଲା ଆମର କାଣା? ପଜେସିଭ୍ ପ୍ରୋନାଉନ୍। ତ ଇଟା ମୁଇଁ ଭିତରିଆ କଥା ଗୁଟେ ତମକେ ଲେଖିକରି ଦେଖାନି, ଯେନ୍ଟା କି ଆମେ କ୍ଲାସ୍ରେ ଏବେ ନେକ୍ସଟ ଯେନ୍ କ୍ଲାସ୍ ମାନେ ଅଛି, ସେଟା ଟାଇପ୍ ୱାଇଜ୍ ଯେତେବେଲେ ଆମେ ପଢ଼ା ଯିମା, ସେ କ୍ଲାସ୍କେ ମୁଇଁ ସେଥି ମୁଇଁ ସବୁ ଆନିକରି ଆସ୍ମି, ଠିକ୍ ଅଛେ? ତ କିଛି ଘବରାବାର ନାଇଁନ, ବହୁତ ଇଜି ଚାପ୍ଟର ଏ। ଧୀରେ ଧୀରେ ଆମେ ଷ୍ଟେପ୍ ବାଇ ଷ୍ଟେପ୍ ପଢ଼ତ ଯିମା, ଆମକେ ଧୀରେ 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 ଗୁଟେ ୱାନ୍ ବାଇ ୱାନ୍ କ୍ଲିୟର୍ ହେଇ ଯିମା, ଆମକେ କେନ୍ସିଟା ବି ବେଶୀ କଠିନ ନି ଲାଗେ, କଡ଼ା ନି ଲାଗେ। ତ ଚାଲ ଦେଖମା କି ଆମେ ଯେନ୍ ବାକ୍ୟରେ ଇ ଯେନ୍ ୱାର୍ଡ ମାନେ ଅଛି, ଇଟା ଏତ୍କିକେ କାଣା କହେସନ୍? ପର୍ସନାଲ ପ୍ରୋନାଉନ୍ ବୋଲିକରି, ହେଲା, ପର୍ସନାଲ ପ୍ରୋନାଉନ୍। ତ ଇ ଯେନ୍ ପର୍ସନାଲ ପ୍ରୋନାଉନ୍ ଅଛି, ହେଲା, ଇ କେତେଟା ମୁଇଁ ଯେନ୍ ନେଇଛେ ପର୍ସନାଲ ପ୍ରୋନାଉନ୍ର ଏକ୍ଜାମ୍ପଲ୍ ଗୁଡ଼ାକ, ଇଟା ମାନକେ ଆମେ ଟିକେ ବାକ୍ୟରେ ଲଗେଇ ଲଗେଇ ଦେଖମା। ତ କେନ୍ ପ୍ରକାରେ ତାର୍ ରୋଲଟା ଗୁଟେ ପ୍ରୋନାଉନ୍ର ରହିଥିସି ବାକ୍ୟ ଥି, ନାଉନ୍ ଜାଗାରେ, ଠିକ୍ ଅଛେ? ଜବ୍ ତକ୍ ଆମେ ପ୍ରାକ୍ଟିକାଲି ନାଇଁ ପଢ଼ମା ଗୁଟେ ଜିନିଷ୍ କେ, ଥିଓରିଟିକାଲି ଯେତେ ପଢ଼ଲେ ବି ସବୁ ଫେଲ୍ ଏ, ହେଲା। ଜବ୍ ତକ୍ ଆମେ ସେଟାକେ ପ୍ରାକ୍ଟିକାଲି ନି କର୍ମା, ପ୍ରାକ୍ଟିସ୍ ନି କର୍ମା, ସେଟା କେବେ ହେଇ ନି ପାରେ। ବହିରେ ତମେ ଯେତେ ବି ଏନ୍ତା ପଢ଼ିଦେବ, ଖାଲି ପଢ଼ି ସାରିଲା ପରେ ଫିର୍ ତାର୍ ଆକ୍ଚୁଆଲରେ ଯେନ୍ ୱାର୍କଟା ଅଛି, ତାର୍ କାମଟା ଅଛି, ସେଟା ଫିର୍ ମନେ ନି ରହେ। ଦେଖ, Our class went, ହେଲା, our class went for a trip. Our class went for, କେନ୍‌କେ ଗଲେ? ଗୁଟେ ଟ୍ରିପ୍ ଲାଗି ଗଲେ, ହେଲା। ଗୁଟେ ପିକନିକ୍ ହେଲା, ପିକନିକ୍‌କେ ବି କହିପାରମା କି ସୋଜ୍ ବୁଲି ଯିବାଟାକେ ବି ଟ୍ରିପ୍ କହିପାରମା। ତ ଆମର୍ କ୍ଲାସ୍ କାଣା କଲେ? ଦେଖ, ମୁଇଁ ଇନ କହୁଛେଁ କି ଆୱାର କ୍ଲାସ୍, ମୋର୍ ଯେନ୍ କ୍ଲାସ୍, ମୋର୍ ପୁରା ଶ୍ରେଣୀ ଯେନ୍ ମାନେ ଯେତ୍କି ଛୁଆ ଅଛନ୍, ସେତ୍କି ଆମେ ମିଶିକରି ଗୁଟେ ନିକେ ଗନୁ। ତ ମୁଇଁ କହେନି, "Our class went for a trip", ହେଲା, ଗୁଟେ ଟ୍ରିପ୍‌କେ ଗନେ। ଫିର୍ ମୁଇଁ ସେକେଣ୍ଡ କାଣା କହେନି? "We enjoyed a lot." ଆମେ ବହୁତ ମଜା ମସ୍ତି କନୁ ସେ ଜାଗାନ। ମୁଇଁ କାଣା କହେନି? "We enjoyed a lot." ତ ମୁଇଁ କାଣା କହେନି କି ଆମେ ସେ ଜାଗାନ ବହୁତ ମଜା ମସ୍ତି କଲୁ। ଇ ଜାଗାରେ ତମେ ଦେଖ, ଇ ଯେନ୍ ୱିଟା ଲାଗିଛେ, କାହାର ଲାଗି ଲାଗିଛେ? ମୁଇଁ ଯଦି ଫିର୍ "Our class enjoyed a lot" ଏନ୍ତା ଲଗେଇଥିତି ବୋଇଲେ ବି ହେଇଥିତା, ବଟ୍ ସେ ଜାଗାନ ଫିର୍ ସେମ୍ କେସ୍ ରିପିଟ୍ ହେଇଥିତା, ହେଁ? ତାରପରେ ଖରାପ ଲାଗିଥିତା, ସ୍ମୁଥ୍ ନି ହେଇପାରିଥିତା, ହେଲା। ତ ଆମେ ବ୍ୟବହାର କନେ ତାର ବଦଲା କାଣା? ଇଟା ନାଉନ୍ ଏ। ଆଉ ଇ ଜାଗାନ ଆମେ କାଣା କନେ? ଉଇ ବ୍ୟବହାର କଲେ। ଠିକ୍ ଅଛେ, ତ ଉଇଟା ଆମର କାଣା? ପ୍ରୋନାଉନ୍। ଠିକ୍ ଅଛେ। Ram gave a book to Seema. ହେଲା, ରାମ ଗୋଟେ ବହିଟେ ଦେଲେ କାହାକେ? ସୀମାକେ। ହେଲା, and told, and he told, "Return tomorrow." Ram ଗୋଟେ ବହିଟେ ଦେଲେ ସୀମାକେ ଆଉ କହେଲେ, କାଁ ବଏଲେ ସେ? କାଲିକା ମତେ ବହିକେ ଫିରାବାର୍ ଲାଗି। ତ ଇ ଜାଗାନ ରାମ ଲାଗି ଆମେ ଆନମା ହି କେ। ତ ଇ ଜାଗାନ ଦେଖ, ଆୱାର କ୍ଲାସ୍ ଉଇ, ଫେର୍ ଆମେ ଆୱାର ପର୍ସନାଲରେ ହି ଆନମା। ତ ରୋଲ୍ କେନ୍ତା ରହିଛେ, ଇତାର ଦ୍ୱାରା ଆମେ ବାକ୍ୟଟା ପୁରା କ୍ଲିୟର ହେଇପାରୁଛୁ, ସ୍ମୁଥ ହେଇପାରୁଛେ, ଦେନ୍ ତାର ରିପିଟେସନ୍ ଖତମ୍ ହେଇପାରୁଛେ। ମୁଇଁ ଜାଗାନ ଫେର୍ "Ram gave a book to Seema and Ram told return tomorrow" କହିଦେଲେ ଫେର୍ ଭଲ୍ ନାଇଁ ଲାଗିଥିତା। ତ ଇଟା ଆମେ କଲା। ଦେନ୍ ଇଟା ଆମର କାଣା? ପର୍ସନ୍ ଲାଗିଗଲା। ଆମେ ନେରେଟ୍ କାହାକେ କଲେ? ପର୍ସନ୍ ଲାଗି। ଦେନ୍ ଆମେ କେନ୍ସି ଅନନୋନ୍ ପର୍ସନ୍ ଲାଗି। Everyone should give ହେଲା, everyone should give respect to elders. କି ଆମର ବଡ଼ ମାନକେ ଆମେ କାଣା? ରେସପେକ୍ଟ ଦେବାର କଥା। ତ ମୁଇଁ ଜାଗାନେ ଏଭ୍ରିୱାନ୍ କାହାର ଲାଗି ଲଗଉଛେଁ? ଆମେ ସମସ୍ତେ ଲାଗି। ଇ ଏଭ୍ରିୱାନ୍ଟା ଇନ କାଣା? ପ୍ରୋନାଉନ୍। ଇଟା ହେଲା ଆମର କାଣା? ପ୍ରୋନାଉନ୍। ଠିକ୍ ଅଛେ। Somebody called me yesterday. କେହି ଅଜଣା ବ୍ୟକ୍ତିଟେ ମତେ ଫୋନ୍ କଲେ। କାଣା? କାଲିକା ମତେ ଫୋନ୍ କଲେ। ତ ଏଖେନ୍ ସମବଡି ମୁଇଁ ଲଗାନି। ଆମେ ଖାଲି କାଣା ଜାନିଥିନା? I, we, you, ଏନ୍ତା ଜାନିଥିନା। ବଟ୍ ଏଭ୍ରିୱାନ୍, ସମବଡି, ହେଲା। ଇଟା ହେଲା ଆମର କାଣା? ପ୍ରୋନାଉନ୍। ଦେନ୍ ଆଉ ଗୁଟେ ଦେଖ, this is a car. ମୁଇଁ କାଣା କହେନି? This is a car. ଇ ଦିସ୍ଟା କାହାର ଲାଗି ଅଛେ? କାର୍ ଲାଗି। କି ଆମେ କାର୍ କେ ଦେଖିକରି କହୁଛେଁ, ଇଟା ହିଁ ସେ କାର୍ ଏ, ଇଟା ଗୁଟେ କାର୍ ଏ, ହେଲା, ଇଟା ହିଁ, ସରି, ଇଟା ଗୁଟେ କାର୍ ଏ। ତ ମୁଇଁ this is a car ବଏନି, ତ ଇ ଦିସ୍ଟା ଗୁଟେ କାଣା ଏ? ପ୍ରୋନାଉନ୍। That is a କାଣା? ବୟ। That ଗୁଟେ କାଣା ଏ? ପ୍ରୋନାଉନ୍ ଏ। ଇଟାକେ ଆଉ ଟିକେ ଆମେ ମାନେ ଘୁମେଇ ଦେମା। ଦେଖ, this is a boy who ମୁଇଁ କହେନି, this is a boy who gave money. ଇଟା ହିଁ ସେ ବ୍ୟକ୍ତି ଆନ୍ ଯେ କି ମତେ ପଇସା ଦେଲେ। ତ ଏଇ ଯେନ୍ ହୁଟା କାହାର ଲାଗି ଆସିଛି? ବୟ ଲାଗି ଆସିଛି। ସେ ବୟ ତ ନା ଯେ ଦେବାର ଲୋକ୍। ତ ହୁଟା କାହାର ଲାଗି ଆସୁଛି? ବୟ ଲାଗି ଆସିଛି। ତ ଇହାଦେ ଏନ୍ ହୁଟା ହଉଛି ବ୍ୟବହାର, ଅର୍ଥାତ୍ ଇଟା ହିଁ ସେ ପିଲା ଏ, ଯେନ୍ ପିଲା ମତେ କାଲି ପଇସା ଦେଲା। ତ ମୁଇଁ ଯେନ୍ ଇ ଯେନ୍ ବୋଲିକରି ଲଗଉଛେଁ, ହୁ, ଯିଏ କି, ଇ ହୁଟା ହେଲେ ଆମର କାଣା? ପ୍ରୋନାଉନ୍। କାଣା? ପ୍ରୋନାଉନ୍। ଠିକ୍ ଅଛେ। ଦେଖ, ଯେନ୍ ଏବେ ମୁଇଁ ଯେନ୍ ସେଣ୍ଟେନ୍ସ ଗୁଡ଼ାକ ଲେଖ୍ଲି, ତ ଇଟା ଆମର୍ କାଣା ଥିଲା? ପ୍ରୋନାଉନ୍‌ର କେନ୍ କେନ୍ ପ୍ରକାରେ ବ୍ୟବହାର ରହିଛେ ବାକ୍ୟରେ ଆମେ ଜାନ୍ଲେ। ଠିକ୍ ଅଛେ, ନେକ୍ସଟ ଆମେ ଭିଡ଼ିଓରେ କାଣା ଆସ୍ମା କି ତାର୍ ଟାଇପ୍ସକେ ଆନିକରି ଆମେ ମୁଇଁ ଟାଇପ୍ସକେ, ହେଲା, କି ପର୍ସନାଲ ପ୍ରୋନାଉନ୍‌ରେ କାଣା ଅଛି, I, we, you, ହେଁ, ଗୁଟେ ସିଙ୍ଗୁଲାର ଲାଗି, ଗୁଟେ ପ୍ଲୁରାଲ ଲାଗି, ତାର୍ ପରେ ତାର୍ ଆଉ ଫିର୍ ଟାଇପ୍ସ ମାନେ ଯେନ୍ଟା ଅଛି ସେଟାକେ ଡିସ୍କସନ୍ କର୍ମା। ଠିକ୍ ଅଛେ, take care, bye bye, see you.